ହୀରାକୁଦ ଜିରୋ ପଏଣ୍ଟନେ ଅଘଟନ୍। ଫ୍ରେଣ୍ଡସିପ୍ ଡେ ଦିନ ପଲେଇଗଲା ଦୁଇ ଜଣକର୍ ଜୀବନ। ହୀରାକୁଦ ଜିରୋ ପଏଣ୍ଟନେ ଗାଧି ଯାଇଥିବାର ବେଲକେ ଦୁଇ ଜଣକର୍ ଜୀବନ ପଲେଇଛେ। ସୂଚନା ହିସାବେ ରଏବାର ସମ୍ବଲପୁର ଝାଙ୍କରାଣୀ ମନ୍ଦିର ପାସେ ହୀରାକୁଦ ଜିରୋ ପଏଣ୍ଟନେ ତିନ୍ ଜଣ ଏମସିଏଲ୍ କର୍ମଚାରୀ ବୁଡ଼ି ଯାଇଥିଲେ। ଜଣେ ପହଁରିକିରି ଖଣିନେ ଆସିକିରି ଲାଗି ଯାଇଥିବାରନୁ ଜୀବନ ବଞ୍ଚି ଯାଇଥିଲା, ହେଲେ ଆର ଦୁଇ ଜଣ ପାଏନ୍‌ନେ ଭାସି ଯାଇଥିଲେ। ପହେଲାନୁ ଦୁଇ ଜଣକର୍ ମଲାଦେହ ନିଖୋଜ ରହିଥିବାର ବେଲକେ ପଛେ ଓଡ୍ରାଫ ଆର୍ ଦମକଳ ବାହିନୀ ଆସିକିରି ଉଦ୍ଧାର କରିଥିଲେ ମଲାଦେହେ। ମାନେ ଆପଣ ବର୍ତ୍ତମାନ ଯାହା ଦେଖୁଥିବେ, ସ୍ଥାନୀୟ ଲୋକଙ୍କର ସାହାଯ୍ୟ ଥିଲା, ଆଉ ତା ସାଙ୍ଗରେ ଓଡ୍ରାଫ ଟିମ୍ ବି, ଆମର 18 ଜଣିଆ ଟିମ୍ ଲାଗିଥିଲେ, ଆମ ଜିଲ୍ଲା ପୋଲିସ ଆଉ ଫାୟାର ସର୍ଭିସେସ୍ ବାଲା ଲାଗିଥିଲେ। ମିଳିତ ଉଦ୍ୟମରେ ଏବେ ଦୁଇ ଜଣ ଡେଡ୍ ବଡିକୁ ରିକଭର ହେଇଛି। କେତନି ଖୁଜାନୁରା କରିକିରି ପହେଲା ସୋମବାର ଦିନ ସକାଲୁ ଜଣକର୍ ମଲାଦେହ ଉଦ୍ଧାର ହେଇଥିବାର ବେଲକେ ପଛେକା ଆର୍ ଜଣକର୍ ମଲାଦେହ ଉଦ୍ଧାର ହେଇଥିଲା। ଇମାନେ ନଦୀନେ ଗାଧୁଥିବାର ବେଲକେ ପହେଲା ଜଣେ ଭାସି ଯାଇଥିଲେ, ଯାର୍ ଉତାରୁ ବାକି ଦୁଇ ଜଣ ତାହାକୁ ଉଦ୍ଧାର କରବାର୍ ଲାଗି ପାଏନ୍ ଭିତରକେ ଯାଇଥିଲେ। ଏଥିରେ ଜଣକର୍ ଜୀବନ ଡଙ୍ଗାବାଲା ବଞ୍ଚେଇ ପାରିଥିବାର ବେଲକେ ଆର ଦୁଇ ଜଣକର୍ ଜୀବନ ପଲେଇଥିଲା। ସେଟା କେନ୍ତା ବୋଲେ ବୁଡ଼ି କରି ଆମକୁ ଜଣେ ଆନିଥିଲା, ହଁ, ହଁ। ଜେନା ବୋଲି ଗୁଟେ ପିଲାଟେ। ହଁ, ହଁ। ସେମାନେ ଇତାକର ଭରସା ଥିଲା କି ନା ଥିଲା ଯେ ଆମେ ନାଇଁ ଜାନି। ହଁ। ବୋଇଲେ ସେମାନେ ଆମକୁ ଡାକିଥିଲେ। ହଁ। ଆମର ହିସାବେ ଚାଲ ଟିକେ ବୁଡ଼ି ବୁଡ଼ା ଦେବ। ହଁ, ହଁ। ଆଉ ଆମେ କେନ୍ତା ନଖେଣିଆ ଲୋକ। ହଁ, ହଁ। ବୋଇଲେ ମାଛ ମାରୁଛୁ ବୋଇଲେ ସେମାନେ କହିଲେ, ହଁ, ଯେ ବୁଡ଼ା ବୁଡ଼ି ଜାନିଛ ବୋଲିକରି ଚାଲ ଟିକେ ବୁଡ଼ି ଦେବ ବୋଇଲେ। ହଁ। ବୋଇଲେ ଆମେ ଲୋକ ଲାଗି ଏତ୍କି କରିପାରୁଛୁ। ହଁ। 7ଟା ବାଜିଲା, ତେହରୁ ଏଥର ହାତ ଏନ୍ତା ଯେତେବେଲେ ଟାମଡ଼ି ଦେଲୁ, ହଁ, ହଁ। ପ୍ୟାଣ୍ଟଟା ବାଜିଲା। ଆଚ୍ଛା, ତାପରେ? ପ୍ୟାଣ୍ଟଟା ବାଜିଲା ବୋଇଲେ ଉବଲି ପଡଲେ ଦୁଇଟା ପିଲା। ହଁ, ହଁ। ତେହରୁ ଏଠି ଲାଶ ଅଛେ ବୋଇଲେ। ହଁ।